ବ୍ଲାଉଜ ପିସ୍। क्या बात है! ଦେଖୁନ୍, ନିଲନ ଶାଢ଼ୀରେ ମାନେ ବ୍ଲାଉଜ ପିସ୍ ମିଲବାଟା ମୁସ୍କିଲ ହେ। ହେଲେ ନାନୀ ଘରେ ଆଜି ଯେନ୍ତା କଲେକ୍ସନ ଆନିଛନ୍, ସବୁଥି ବ୍ଲାଉଜ ପିସ୍ ମିଲୁଛେ। ନାନୀ, ସେ ପହେଲା ଭିଡିଓରେ ଇଟା ଫୁଲ ଭାଇରାଲ ହେଇଥିଲା ବୋଧେ? ହଁ। ଇଟା ସେ ଶାଢ଼ୀ ହେ ନାଇଁ? ଆଜ୍ଞା। ଆର୍ କେତେ ଖଣ୍ଡ ଆନିଛନ୍ ଇଥର? ଏଇଟା ବି ଏନ୍ତା ଗୁଟେ ପିସ୍ ଆସିଛେ। ଓହୋ, ଗୁଟେ ପିସ୍ ଆସିଛେ। ଆର୍ ଆଜି ଆମେ ଦେଖମା ନାନୀଙ୍କର କଲେକ୍ସନ। ନାନୀ, ଜୁହାର, କେନ୍ତା ଅଛନ୍? ବଢ଼ିଆ। ତ ଦେଖୁନ୍, ଆଜି ବି ବଢ଼ିଆ ବଢ଼ିଆ ଶାଢ଼ୀ କଲେକ୍ସନ ମାନେ ଆସିଛେ। ଆର୍ ଦେଖୁନ୍, ଇ ସବୁ ଆଜି ଆମେ ନୂଆଖାଇ ଲାଗି କଲେକ୍ସନ ମାନେ ଦେଖମା। ନୂଆଖାଇ ପୁରା ଦୌଡ଼ି ଦୌଡ଼ି ପହଞ୍ଚି ଗଲାନ। ନାନୀ, ଆଜିର କଲେକ୍ସନ ଆମକୁ କେତେରୁ କେତେ ଭିତରେ ଦେଖାବେ? 1700ରୁ 8500। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଉ ଆଜିର ଭିଡିଓ କିଛି ୟୁନିକ୍ ଷ୍ଟାଇଲରୁ ଆମେ ଆରମ୍ଭ କର୍ମା। ନାନୀ, ବଢ଼େଇ ଦେବେ ଶାଢ଼ୀ। ଆଜ୍ଞା। ଦେଖୁନ୍, ବଢ଼ିଆ କଲେକ୍ସନଟେ ଦେଖଉଛନ୍। ଆଜି କମ୍ ଦାମରୁ ଷ୍ଟାର୍ଟ କରା ହଉଛେ। 1700। ଆଉ ଇଟା 1700 ଟଙ୍କିଆର ଭେରାଇଟି ଏ। ଆଉ ଇଥର ଇଟା ଗୁଟେ ନୂଆ ଡିଜାଇନ ଆନିଛନ୍। ଦେଖୁନ୍, ଯୁଡ଼ି ଅଛେ, 1700 ଟଙ୍କା। ତାର ବାଦେ ଦେଖୁନ୍, ଆର୍ ଗୁଟେ କଲେକ୍ସନ। 1800। ଇଟା 1800 ଟଙ୍କା ପଡ଼ବା। ତ ଗଲା ଥର କମେଣ୍ଟ କରିଥିଲେ କି ଭିଡିଓ ଟିକେ ଭଲସେ ନାଇଁ ହେଲା, ଟିକେ ଭଲସେ ପ୍ରେଜେଣ୍ଟ କର। ତ ଆଜି ପୁରାପୁରି ଭଲସେ ପ୍ରେଜେଣ୍ଟ କରା ହେବା, ଯେନ୍ତା ଆପଣମାନେ ଆରାମସେ ଫଟୋ ନେଇ ପାରବେ। ଦେଖୁନ୍, ଇତାର ବି ଯୁଡ଼ି ବାହାରିବା, ଠିକ୍। ତାର ବାଦେ ଦେଖୁନ୍, ଆର୍ ଗୁଟେ ଶାଢ଼ୀ ଆପଣମାନଙ୍କର ଲାଗି ବଢ଼ାଇଛେ, 2200। ଦେଖୁନ୍ କଲେକ୍ସନ, ହାଫ୍ ହାଫ୍ ହିସାବେ ଡିଜାଇନ ହେଇଛେ। ମାତ୍ର ମାତ୍ର ନାନୀ ଘରେ ବତାଲେ 2200 ଟଙ୍କା। ଇତାର ମୁହଁଟା ବି ଦେଖିଦଉନ୍, ବଢ଼ିଆ, 2200 ନା? ଆଜ୍ଞା। ବହୁତ ବଢ଼ିଆ, ବହୁତ ବଢ଼ିଆ। ଆର୍ ଇଟା ନାନୀ ବଢ଼େଇଛ, ଇଟା ବଢ଼ିଆ ଲାଗୁଛେ, ଇଟା କେତେ ପଡ଼ବା ଇଟା? ଇଟା 2500। 2500। ବଢ଼ିଆ, ଦେଖୁନ୍, ୟୁନିକ୍ ଷ୍ଟାଇଲରେ ଆଜିର ଭିଡିଓ ପ୍ରେଜେଣ୍ଟ କରା ହଉଛି। ତାର ବାଦେ ନେକ୍ସଟ କଲେକ୍ସନ ଦେଖୁନ୍। ଆଜି ପୁରା ବଛା ବଛା କଲେକ୍ସନ ଦେଖମା, ଶସ୍ତାନୁ ମହଙ୍ଗା ସବୁ। କେତେ? 2100। ମାତ୍ର ମାତ୍ର 2100। ପୁରାପୁରି ନୂଆ ଡିଜାଇନ ଦେଖୁନ୍। ଆର୍ ମୁହଁଟା, ଆଞ୍ଚଲଟା ଏନ୍ତା ନାଇଁ? ଆଜ୍ଞା। ମାତ୍ର 2100। ଆଜ୍ଞା। ବହୁତ ସୁନ୍ଦର କଲେକ୍ସନ ଦେଖାଲେ। 2500। ଆର୍ ଦେଖୁନ୍, 2500 ଟଙ୍କାର କଲେକ୍ସନ ଦେଖୁନ୍, 2500 ଟଙ୍କା। ରେଡ୍ ଆଉ ଗ୍ରୀନ୍। ଇଟା ରେଡ୍ ଆଉ ଗ୍ରୀନ୍ ନାଇଁ? ଠିକ୍, 2500 ରେଞ୍ଜ ରହେଲା। ଆଞ୍ଚଲଟା। ଠିକ୍। ଇତାର ପରେ ଆଉ କାଣା ବାହାରିବା? ଏଇଟା ବି 2500। ହଁ, ନାନୀ, ପହେଲା ଆଞ୍ଚଲ ସେଇଟା ଦେଖାବେ। ଆଜ୍ଞା। ଦେଖୁନ୍, ଏଇଟା ଗ୍ରୀନ୍ କଲର ଆଞ୍ଚଲ ଅଛି। ଗ୍ରୀନ୍ କଲର ଆଞ୍ଚଲ, ଠିକ୍। ସ୍ୱସ୍ତିକର ସେଟା ଅଛି। ସ୍ୱସ୍ତିକ ଆଉ ଶ୍ରୀଯନ୍ତ୍ର, ଆଜ୍ଞା। ଏନ୍ତା ଡିଜାଇନ ମାନେ ପଡ଼ିଛେ ନି କେଁ? ଇଟା ବୋଲ କେତେ? 2500। 2500 ଟଙ୍କା। ଠିକ୍। ନେକ୍ସଟ ଦେଖୁନ୍, ୱାଓ, ମସ୍ତ କଲର ଆଉ ମସ୍ତ ଡିଜାଇନ ଦେଖୁନ୍। ଡିଜାଇନର ଦୁସରା କଲର ଏଇଟା। ହଁ, ବଢ଼ିଆ ଲାଗୁଛେ, ପୁରାପୁରି ନୂଆ କଲେକ୍ସନ ଏ ଦେଖୁନ୍। ଅରେଞ୍ଜ ଆଉ ଗ୍ରୀନ୍। ଅରେଞ୍ଜ ଆଉ ଗ୍ରୀନ୍, ଦେଖୁନ୍ କଲେକ୍ସନ। 2700 ବୋଇଲେ ନା? 2500। 2500 ଟଙ୍କା। ଠିକ୍। ଆର୍ ଇଟା? ଏଇଟା ବି 2500। ଇଟା ବି 2500। ଆରେ ମସ୍ତ ଲାଗୁଛେ ଦେଖୁନ୍, ମାନେ ପେପର ଡିଜାଇନ ସାଙ୍ଗେ ସପ୍ଟା। କଫି। କଫି ଆଞ୍ଚଲ। ଆଉ ଦିହିଟା ଏନ୍ତା ରହୁଛେ ନାଇଁ? ଠିକ୍। ବଢ଼ିଆ ବଢ଼ିଆ ସପ୍ଟା କାମ ମିଲୁଛେ। ନେକ୍ସଟ କଲେକ୍ସନ ଦେଖୁନ୍। ଇତି ଦେଖମା କେନ୍ତା କାମ ହେଇଛେ। ୱାଓ, ପୁରା କମ୍ କମ୍ ଦାମ ବାଲା କଲେକ୍ସନ ମାନେ ଦେଖୁନ୍, ପୁରା କମ୍ କମ୍ ଦାମ ବାଲା କଲେକ୍ସନ। ଇଟା ପୁରା ନୂଆ ଆଇଛେ ନାଇଁ? ଆଜ୍ଞା। ଠିକ୍, ଦିହି ଆର୍ ମୁହଁ ଦୁଇଟା ଦେଖିଲେ କେତେ ବୋଲଛନ୍? 2500। 2500 ଟଙ୍କା। ଦେଖୁନ୍, ମାତ୍ର ମାତ୍ର 2500 ଟଙ୍କା। ଆର୍ ଦେଖୁନ୍, ଇ ଶାଢ଼ୀ ଭଲସେ ଦେଖୁନ୍, ଇଟା କେତେ ଲଗାବେ? ଏଇଟା ବି 25। 2500 ଟଙ୍କା। ଦେଖୁନ୍, ଆଞ୍ଚଲ ଏଇଟା। ବଢ଼ିଆ ଲାଗୁଛେ। ବକ୍ସ ବକ୍ସ ଭିତରେ ଗୁଟେ ଫୁଲ ୱାଇଟ୍ ହେଇଛେ। Yellow red. Yellow red ଅଛେ ନାଇଁ? ହ୍ୱାଇଟ୍ ହେଇକରି ଅଛେ। ତାର ବାଦେ ଦେଖୁନ୍, ମୁଇଁ ମାନେ ଆପଣଙ୍କୁ ଶୋ କରି ଦଉଛେ। ଦେଖୁନ୍, ଇ ସବୁ ଶାଢ଼ୀ ଯଦି ଆପଣଙ୍କୁ ଭଲ୍ ଲାଗୁଛେ, ତ ସ୍କ୍ରିନଶଟ ମାରିକିରି ନାନୀକୁ ଆପଣମାନେ ପଚରି ପାରବେ, କେନ୍ ଶାଢ଼ୀ କେତେ ଦାମ ପଡ଼ବା। ନେକ୍ସଟ ଦେଖୁନ୍। ଇଟା ଗୁଟେ ଇଥର ନୂଆ ଡିଜାଇନ ହେଇଛେ ଇଟା। ଆଜ୍ଞା। ଥାନ ଶାଢ଼ୀ, 2800 ଟଙ୍କା। ଏନୁ ବ୍ଲାଉଜ ପିସ୍ ବି ବାହାରବା, ଏଇଟା ଆଞ୍ଚଲ। ଆଚ୍ଛା, ଆଚ୍ଛା, ବ୍ଲାଉଜ ପିସ୍ ବି ବାହାରିବା ନାଇଁ? ଆଜ୍ଞା। ଠିକ୍, 2800 ବୋଇଲେ ନାଇଁ? ଆଜ୍ଞା। ଦେଖୁନ୍, ବହୁତ ସୁନ୍ଦର, ବହୁତ ସୁନ୍ଦର କଲେକ୍ସନ, ପ୍ଲେନ୍ ଧଡ଼ି କଲେକ୍ସନ ଦେଖୁନ୍, ଇଟା ବ୍ଲାଉଜ ପିସ୍ ବାଲା କଲେକ୍ସନ ହେ, 2800 ବତାଲେ। ତାର ବାଦେ ଦେଖୁନ୍। ଏଇଟା ଗୋଟେ 2600। 2600 ଟଙ୍କା। ଦେଖୁନ୍, ବ୍ଲାକ୍ ଧଡ଼ି, ବ୍ଲାକ୍ ଆଞ୍ଚଲ, ଦେଖିଲେ, ଆର୍ ପୁରା ଦିହି ସାରା କାମ ଦେଖୁନ୍, ସବ୍ ଫୁଲ ବଡି କଲେକ୍ସନ ହେ। ଆର୍ ଦେଖୁନ୍। ଏଇଟା 3100ରେ ଅଛେ କଫି। 3100ରେ କଫି। ଦେଖୁନ୍ କଲେକ୍ସନ କେତେ ବଢ଼ିଆ ଲାଗୁଛେ, ଆପଣମାନେ ଦେଖି ପାରୁଛନ୍। ବ୍ଲାଉଜ ପିସ୍ ଅଛି। ଏଥି ବ୍ଲାଉଜ ପିସ୍ ଆଏବା? ହଁ। ଆଚ୍ଛା, ଆଚ୍ଛା, ଥାନ ଶାଢ଼ୀ ହେ ନା? ଶାଢ଼ୀ। 3100 ଟଙ୍କା। ଦେଖୁନ୍, 3100 ଟଙ୍କା ଅଛେ, ଦେଖି ପାରଲେ। ତାର ପୁରା ଦିହି ସାରା କାମ ଦେଖି ଦିଅନ୍। ଖାଲି 3100 ଟଙ୍କା। କୁମ୍ଭ ଫେରା ଡିଜାଇନ ନା? ଠିକ୍। ନେକ୍ସଟ କଲେକ୍ସନ ଆମେ ଦେଖମା, ଆଉ କେନ୍ତା ଡିଜାଇନ ହେଇଛେ? 3300। ଦେଖୁନ୍, ଅରେଞ୍ଜ ଆଉ ବ୍ଲୁ ଅଛି। ଅରେଞ୍ଜ ଆଉ ବ୍ଲୁ। ଫୁଲ୍ ବଜେଟ୍ ବାଲା କଲେକ୍ସନ୍ ଦେଖୁନ୍। ସବୁବେଲେ ସବୁଠାନେ ଆପଣମାନେ ମହଙ୍ଗା ମହଙ୍ଗା କଲେକ୍ସନ୍ ଦେଖୁଛନ୍। ଇ ତ ହେଟା ବ୍ଲାଉଜ ପିସ୍ ହେ ନା? ହେଟା ବ୍ଲାଉଜ ପିସ୍ ହେ। 3300 ବତାଲେ ନା? ହାନି? 3300। ହଁ, 3300 ଟଙ୍କା। ଦେଖିପାରଲେ କଲେକ୍ସନ୍ 3300 ରେଞ୍ଜରେ ଅଛେ। ନେକ୍ସଟ ଆଉ କାଣା ବାହାରିବା? ଇ ଶାଢ଼ୀ। 3000ରେ ଅଛି। ଏନୁ ବି ବ୍ଲାଉଜ ପିସ୍ ଅଛି। ଆଚ୍ଛା, ଏଟା 3000 ବାଲା। ପ୍ଲେନ୍ ଧଡ଼ି, ଆଜ୍ଞା। ଦେଖୁନ୍, ଇଥି ବ୍ଲାଉଜ ପିସ୍ ଏଡ୍ ଅଛେ, ନାଇଁ କି? ରେଡ୍ କଲର ବ୍ଲାଉଜ ପିସ୍ ଅଛି। ଆଉ ତାର ବଡିଟା ଅଛି କଫି। କଫି। ଆଉ ରେଡ୍ ଆଉ ପିଙ୍କ। ପିଙ୍କ। ଫାଇନାଲ ଦାମ ବତଉନ୍। 3000 ଆଜ୍ଞା। 3000 ତ? ଆଜ୍ଞା। ଆଚ୍ଛା, ଠିକ୍। 3000 ତାର ରେଞ୍ଜ ଅଛେ। ନେକ୍ସଟ ଆଉ ଗୁଟେ ଦେଖୁନ୍। ଏଟା 3400। Wow. Cream colour, grey colour, red କଲରରେ ଦେଖୁନ୍, ଡବଲ ଧଡ଼ି। ସୁପାରୀ ଡିଜାଇନ। ସୁପାରୀ ଡିଜାଇନରେ ଡବଲ ଧଡ଼ି ହେଇଛେ। 3500। ଆଜ୍ଞା। ଦେଖୁନ୍ ଧଡ଼ି କାମ, 3500 ଟଙ୍କା ଇତାର ରେଞ୍ଜ ରଖା ହେଇଛେ। ଦେଖୁନ୍ କେତେ ବଡ଼ ମୁହଁ ହେଇଛେ, ଆପଣମାନେ ଦେଖିପାରୁଛନ୍। ଡବଲ ଧଡ଼ି ମାତ୍ର 3500 ଟଙ୍କାରେ। ତ ଏନ୍ତେ ଆମେ ଆଉ ସୁନ୍ଦର ସୁନ୍ଦର କଲେକ୍ସନ୍ ମାନେ ଦେଖମା। ଦେଖୁନ୍, ବଢ଼େଇ ନେଇଛନ୍। ଏଟା ବି 3500ରେ ଡବଲ ଧଡ଼ି। ଆଚ୍ଛା, ଆଚ୍ଛା। Terracotta design. ଦେଖୁନ୍, ଟେରାକୋଟା ଡିଜାଇନ ଆସୁଛେ 3500 ଟଙ୍କାରେ, ସୂତା ଧଡ଼ିରେ, ଡବଲ ଧଡ଼ିରେ ଆଉ ରୁଦ୍ରାକ୍ଷ ଧଡ଼ିରେ। ଦେଖୁନ୍, ମାତ୍ର 3500 ଟଙ୍କା। ଫୁଲ୍ କାମ ଆପଣ ଦେଖୁନ୍। ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ। ବହୁତ ବଢ଼ିଆ। ବ୍ଲାଉଜ ପିସ୍ ସାଙ୍ଗେ ଆସୁଛେ। ତ ଆପଣମାନେ ଜଲଦି ଜଲଦି ପହଞ୍ଚିବାକେ ଚେଷ୍ଟା କରୁନ୍। ନୂଆଖାଇ ବହୁତ ଜଲଦି ଜଲଦି ମାନେ ପାଖ ପାଖକେ ହେଲାନ। ଦେଖୁନ୍, ଇ କଲେକ୍ସନ୍। 3500। ବଢ଼ିଆ, ବଢ଼ିଆ ଦେଖୁନ୍, 3500। ଏଟା ମେରୁନ୍ କଲର ଅଛି, ପିଙ୍କ ଧଡ଼ି ମୁହଁ। ଏଟା ସିଲ୍କ ଧଡ଼ି ପଡ଼ିଛେ ନା? ଏଟା ପାଟ ଧଡ଼ି। ପାଟ ଧଡ଼ି ହେ। ବଢ଼ିଆ, ଦେଖୁନ୍, କେତେ ସୁନ୍ଦର କାମ। ବି ପିଙ୍କ ଅଛି, ଆଉ ତାର ବ୍ଲାଉଜ ପିସ୍ ବି ପିଙ୍କ। ଆରେ ୱାହ, ଗୁଟେ ଏଟା ମସ୍ତ କଲେକ୍ସନ୍ ଦେଖବାକେ ମିଲଲା। ଏଟା ପହେଲା, ଏଟା ଗୁଟେ ନୂଆ ଡିଜାଇନଟେ ଆସିଛେ। କେତେ ବୋଇଲେ କି? 3500। 3500 ଟଙ୍କା ନାଇଁ? ଠିକ୍, ତାର ଦିହି କାମ ଆର୍ ଥରେ ଆପଣମାନେ ଦେଖିଦଉନ୍, ମାତ୍ର 3500 ରେଞ୍ଜ ରଖା ହେଇଛେ। ତ ଇତାର ପରେ ଆଉ କାଣା ବାହାରିବା ଆମେ ଦେଖମା। ଦେଖୁନ୍, ଆରେ ୱାହ। ଏଟା ବି 3500ରେ ଅଛି। ପାଟଲି ଡିଜାଇନ, ସରି, କାଣା? ପଟା ଡିଜାଇନ, ନାଇଁ କେଁ? ଆଚ୍ଛା। ନାଇଁ, ପ୍ଲେନ୍ ଡିଜାଇନ ଅଛି। ଏଟା ବି ମାନେ କାମ ଅଛି। କାମ ଅଛି? ଠିକ୍। ଦେଖୁନ୍, ତ ଏନ୍ତା ହିସାବେ ଆପଣଙ୍କୁ ପୁରା ଫୁଲ୍ କାମ ମିଲୁଛେ। କେତେ ଲଗାବି ଏଟା? 3500 ଏଟା। 3500 ଟଙ୍କା। ଆରେ ୱାହ, ମିଲନ ସପ୍ଟାର ଫେର୍ ବ୍ଲାଉଜ ପିସ୍। ଦେଖୁନ୍, 3100 ଟଙ୍କାର କଲେକ୍ସନ୍ ଦେଖୁନ୍, ଥାନ କଲେକ୍ସନ୍। ସରି, ସରି। ଦେଖୁନ୍, 3000 ଟଙ୍କାର କଲେକ୍ସନ୍। ମାତ୍ର 3000 ଆପଣମାନଙ୍କୁ ପଡ଼ବା। ଆର୍ ଇତାର ଆଞ୍ଚଲଟା ଦେଖିଦଉନ୍। ମାତ୍ର 3000 ଟଙ୍କାରେ ଆପଣମାନେ ପାଇଯିବେ। ଇଥି ବ୍ଲାଉଜ ପିସ୍ ବାହାରି ଯିବା। ବହୁତ ବଢ଼ିଆ ଦେଖୁନ୍। ମାତ୍ର 3000 ଇତାର ରେଞ୍ଜ ରଖିଛନ୍। ତ ଇତାର ପରେ ଇଟା କାଣା ବାହାରିବା? ଇଟା ଡବଲ ଧଡ଼ି ହେ? ଆଚ୍ଛା, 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 ଥାନ ଶାଢ଼ୀ ହେ। ଆଚ୍ଛା, 4000 ଟଙ୍କାରେ ନା? ଦେଖୁନ୍, ଥାନ ଶାଢ଼ୀ 4000 ଟଙ୍କାରେ ଆସୁଛେ। ପିଙ୍କ, ରାମା ଗ୍ରୀନ୍, ବ୍ଲୁ, ସବୁ କଲରରେ ଇ ଗୁଟେ ଶାଢ଼ୀ ହେଇଛେ। ଦେଖୁନ୍, ପୁରା ଶାଢ଼ୀର କାମ। ମାତ୍ର 4000ରେ ମିଲବା, ବ୍ଲାଉଜ ପିସ୍ ସାଙ୍ଗେ, ନାଇଁ କେଁ? ଦେଖୁନ୍ କଲେକ୍ସନ୍, ମାତ୍ର 4000 ଟଙ୍କା। ତ ଆଉ କେନ୍ତା ଶାଢ଼ୀ ବାହାରିବା ଆପଣମାନେ ଦେଖୁନ୍। ଡବଲ ଧଡ଼ି 4500। ଦେଖୁନ୍, ଡବଲ ଧଡ଼ି 4500, ଆଉ ଚାରଟା କୁଠି ଭିତରେ ଇଟା କାଇଁ ଡିଜାଇନ ହେଇଛେ? ଆଚ୍ଛା, ଆଚ୍ଛା, ଇଟା। ହରିଣ ଡିଜାଇନ। ବଢ଼ିଆ, ବଢ଼ିଆ। ଦେଖୁନ୍, ପୁରା ଭଲସେ। ତ ଟିକେ ପାଖୁ ଦେଖାମି ଆପଣଙ୍କୁ। ଧଡ଼ି ବାନ୍ଧ ମେଦେ ହରିଣ। ଆଉ ଇଟା ବକ୍ସ ଭିତରେ କାଇଁ ଫୁଲ ଆଉ ମାଛ ଆଉ ଏନ୍ତା ଡିଜାଇନ ହେଇଛେ। ଆରେ ବାହ, ରାମା ଗ୍ରୀନ ଉପରେ ପୁରା କମ୍ ଦାମରେ ଆପଣମାନେ ପାଇଯିବେ। ମାତ୍ର 5000 ଟଙ୍କାରେ ଇ ଶାଢ଼ୀ ଆସବା। ଦେଖୁନ୍, ଡବଲ ଧଡ଼ି ନାଇଁ କେଁ? ଫେର୍ ସେଟା ଫେର୍ ସିଲ୍କରେ ମିଲୁଛେ, ପାଟ ସୂତାରେ ଧଡ଼ି କାମ ମିଲୁଛେ। ଦେଖୁନ୍, ସୂତା ଧଡ଼ି ନୁହେଁ ଇଟା। ପାଟ ଧଡ଼ି ଏ। 5000 ବଏଲେ ନାଇଁ? 5000 ଟଙ୍କାରେ କଲେକ୍ସନ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ତ ପୁରା ଇ ଗୁଟା ଥାପି ଆମେ ଦେଖମା, ଇ ସପ୍ତାହରେ ନାନୀ ଘରେ କାଣା ନୂଆ କଲେକ୍ସନ୍ ନେଇଛନ୍? 5300। ଆଚ୍ଛା, 5300 ଫାଇନାଲ? 5300 ନାଇଁ? ଦେଖୁନ୍, ପେରେ ପେରେ ଡିଜାଇନ କଲେକ୍ସନ୍, ଆଞ୍ଚଲର ବାନ୍ଧ ଦେଖଲେ, ଆଉ ଦିହି ସାରା କେନ୍ତା ଡିଜାଇନ ପଡ଼ିଛେ ଦେଖୁନ୍। ଇଟା ଭାଗେ ପେପର ଡିଜାଇନ ପଡ଼ିଛେ, ଆର୍ ଭାଗେ ସପ୍ଟା ଡିଜାଇନ ପଡ଼ିଛେ। ତ ଦେଖିପାରଲେ ପୁରା ଇ ଶାଢ଼ୀକେ। ଇତାର ପରେ ନେକ୍ସଟ କଲେକ୍ସନ୍ ଦେଖମା, ମିଲନ ସପ୍ଟାରେ ବାନ୍ଧ ପଡ଼ିଛେ। ଦେଖୁନ୍, ମାତ୍ର 4000 ଟଙ୍କାରେ ପାଇବେ। ଦେଖୁନ୍, ଖାଲି 4000 ଟଙ୍କାରେ। ଦେଖଲେ, ଇଥି ବ୍ଲାଉଜ ପିସ୍, ବଢ଼ିଆ। ଇଟା ଆଞ୍ଚଲ ସାଇଡ୍ ନାଇଁ? ମାନେ ମିଲନ ସପ୍ଟା ଶାଢ଼ୀରେ ବ୍ଲାଉଜ ପିସ୍ ମିଲୁଛେ, ବହୁତ ଖୁସିର କଥା। ଆଉ ସେଟା ଫେର୍ 4000 ଟଙ୍କାରେ। ଦେଖୁନ୍ କଲେକ୍ସନ୍। ତ ଇତାର ପରେ ଆଉ ଗୁଟେ କଲେକ୍ସନ୍ ରେଡି ହେଇଛେ, ଦେଖୁନ୍। 4000 ଏଟା ବି। ଇଟା ବି ଆପଣମାନେ 4000 ପାଇବେ। ଦେଖୁନ୍, ସୂତା ଧଡ଼ି ଦେଖିପାରୁଛନ୍, ଆଉ ଦେଖିପାରୁଛନ୍ କେତେ ସୁନ୍ଦର କାମ ହେଇଛେ। ଏନୁ ବି ବ୍ଲାଉଜ ପିସ୍ ଆସବା। ଏଥି ବି ବ୍ଲାଉଜ ପିସ୍ ଆଏବା। ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଦେଖିପାରିଲେ, ମାତ୍ର 4000 ଟଙ୍କା। ତ ଇ ସୁବର୍ଣ୍ଣ ସୁଯୋଗର ଲାଭ ଉଠାଉନ୍, ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍। ଆଉ ବେଶୀ ଦିନ ନାଇଁ ନ ନୂଆଖାଇ, ତ କି ଜାନେ କହି ବି ନାଇଁ ହୁଏ, ଦାମ ବଢ଼ି ବି ଯିବା। ବର୍ତ୍ତମାନ ତ ରେଟ୍ ବଢ଼ିଆ ଅଛେ। ଇଟା ବି 4000। ଦେଖୁନ୍, କଲସି ଡିଜାଇନ, ତାର ସାଙ୍ଗେ ସପ୍ଟା ଡିଜାଇନ ଦେଖିପାରୁଛନ୍। ଏଥି ବି ବ୍ଲାଉଜ ପିସ୍ ଆଏବା। क्या बात है! ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଏକ ନମ୍ବର, ମାତ୍ର 4000 ଟଙ୍କାରେ। ପୁରା ଶାଢ଼ୀର କାମ ଦେଖୁନ୍, ଦେଖିପାରିଲେ। ନେକ୍ସଟ ଦେଖୁନ୍, ସବୁ ଧୂଆଁଧାର କଲେକ୍ସନ୍ ଆଜି ଆସିଛେ, 4500। ଦେଖୁନ୍ କେନ୍ତା କାମ ହେଇଛେ, ପୁରା ଭଲସେ ଦେଖୁନ୍, ପୁରା ସିନେମାଟିକ୍ ଷ୍ଟାଇଲରେ ଦେଖଉଛେ। ଫୁଲ୍ ଶାଢ଼ୀ କାମ ଦେଖୁନ୍, 4500 ଟଙ୍କା। ଇଟା ଆଞ୍ଚଲ ସାଇଡ୍। ତ ଇଟା କେତେ? 4500। ଆଚ୍ଛା, ଏଥି ବି ବ୍ଲାଉଜ ପିସ୍। क्या बात है! ଦେଖୁନ୍, ମିଲନ ଶାଢ଼ୀରେ ମାନେ ବ୍ଲାଉଜ ପିସ୍ ମିଲବାଟା ମୁସ୍କିଲ ହେ, ହେଲେ ନାନୀ ଘରେ ଆଜି ଯେନ୍ତା କଲେକ୍ସନ୍ ଆନିଛନ୍, ସବୁଥି ବ୍ଲାଉଜ ପିସ୍ ମିଲୁଛେ। ତ ଫେର୍ ଘରେ ପଲେଇ ଆଇଲା ମିଲନ ଶାଢ଼ୀ ଦେଖୁନ୍। 4000, 4500। 4500। ଦେଖୁନ୍ ନାନୀ, ଏଥି ବି ବ୍ଲାଉଜ ପିସ୍ ମିଲବା? क्या बात है! ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଦେଖୁନ୍, କମ୍ କମ୍ ଦାମରେ। ନର୍ତ୍ତକୀ ଡିଜାଇନ ନାଇଁ? କମ୍ କମ୍ ଦାମରେ ମିଲନ ଶାଢ଼ୀ, ସେଥି ଫେର୍ ବ୍ଲାଉଜ ପିସ୍ ସାଙ୍ଗେ। ଆଉ 4500 ବୋଇଲେ। ଦେଖୁନ୍ ଭେରାଇଟି ସବୁ ଆପଣମାନେ ପାଇଯିବେ। ନେକ୍ସଟ ଦେଖମା, ଆଉ କାଣା ବାହାରି ଯିବା ଦେଖୁନ୍। 4500 ଅଛି। ଆରେ ବାପରେ, ଦେଖୁନ୍, କମ୍ ଦାମରେ ମିଲନ ସପ୍ଟା, ଏଇ ମିଲନ ବାନ୍ଧ କଲେକ୍ସନ୍ ଦେଖୁନ୍, ଦେଖିପାରୁଛନ୍? ଏନ ବି ବ୍ଲାଉଜ ପିସ୍ ଆସବା। ଇଟା ବ୍ଲାଉଜ ପିସ୍ ଇଥି ଆଏବା ନା? ଠିକ୍, ଦେଖୁନ୍। 4.5 ବୋଇଲେ ନା କି 4? 4500। ଠିକ୍। ତ ଇହାଦେ ସୁମତି ନାନୀ ଘରେ ଶାଢ଼ୀ ବଢ଼ାବେ ଆଉ ପ୍ରିୟଙ୍କା ନାନୀ ଘରେ ଶାଢ଼ୀ ଦେଖାବେ। ଦେଖୁନ୍, 5000। ଦେଖୁନ୍, ଇ ଶାଢ଼ୀରେ କେନ୍ତା କାମ ହେଇଛେ, ସେ ଜିନିଷଟା ଆପଣମାନେ ଭଲସେ ଦେଖୁନ୍। ପାଟ ଧଡ଼ି। ପାଟ ଧଡ଼ି ନି? ଦେଖୁନ୍, ସବୁବେଲେ ଇ ବଡି ୱାର୍କ ଆସୁଛେ, ହେଲେ ଇଥର ଧଡ଼ିର କାମ ଚେଞ୍ଜ ହେଇଛେ। ତ ଆସିଗଲା ଟେନ୍ ଟେନ୍ ବିଚିତ୍ରାପୁରୀ ସମ୍ବଲପୁରୀ ଶାଢ଼ୀ। କେତେ ବୋଲୁଛନ୍? 5500 ଟଙ୍କା। ଦେଖୁନ୍, ପାଟ ଧଡ଼ି, ଚଉଡ଼ା ଧଡ଼ି ଆଉ ମାଛ ଧଡ଼ି ଦେଖିପାରୁଛନ୍। ଆର୍ ଦେଖୁନ୍ ପୁରା ଶାଢ଼ୀର ଲୁକ୍। ଆଞ୍ଚଲ ବି ଚେଞ୍ଜ ହେଇଛେ ଇଥର, 5500 ବତାଲେ। ଦେଖୁନ୍, ଆର୍ ଗୁଟେ କଲର, ବିଚିତ୍ରାପୁରୀର ଆର୍ ଗୁଟେ କଲର, ହେଇ 5500। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇଟା ପଡ଼ବା ଆମକୁ 5500। ଦୁଇ ଫୁଲିଆ ଧଡ଼ି ବାନ୍ଧ ମଧ୍ୟେ ଧଡ଼ି ସପ୍ଟା, ଆର୍ ଦେଖୁନ୍ ପୁରା ଶାଢ଼ୀର ଲୁକ୍ ଦେଖିପାରଲେ, 5500 ରେଞ୍ଜ ଅଛେ। ତ ଇତାର ମୁହଁଟା ବି ଟିକେ ଦେଖିଦେମା, କେନ୍ତା ବାନ୍ଧ ପଡ଼ିଛେ। ଦେଖୁନ୍, ପୁରାପୁରି ନୂଆ କାମ ଏ। ଦେଖୁନ୍, ବାନ୍ଧଟା, ମୁହଁ ବାନ୍ଧ ଖାଲି ଚେଞ୍ଜ ହେଇଛେ। ତ ଇଥି ବ୍ଲାଉଜ ପିସ୍ ଏଡ୍ ଅଛେ। ଆଜ୍ଞା। ବଢ଼ିଆ ହ୍ୟାଣ୍ଡ ୱାର୍କ ସାଙ୍ଗେ ଆପଣମାନଙ୍କୁ ମିଲୁଛେ 5500 ଟଙ୍କାରେ। 6300। ଦେଖୁନ୍, ଇ କଲେକ୍ସନ 6300, ପାଟ ଧଡ଼ି, ଡବଲ ଧଡ଼ି, ଫୁଲ ଧଡ଼ି। ଦେଖି ପାରୁଛନ୍, ସପ୍ଟା ସାଙ୍ଗେ ପେପର ଡିଜାଇନ ହେଇଛେ, ପୁରା ଶାଢ଼ୀ କଲେକ୍ସନ ଦେଖୁନ୍। ଏଟା ବି 6300। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇ ଶାଢ଼ୀ ବି ଆପଣଙ୍କୁ 6300 ଟଙ୍କାରେ ମିଲବା। ଦେଖୁନ୍, ପୁରା ଶାଢ଼ୀର କାମ। ଇତାର ମୁହଁଟା ବି ଦେଖିଦେମା। ଦେଖୁନ୍, 6300 ଟଙ୍କା। ଏଟା ବି, ଦେଖୁନ୍, 7200। ଇଟା 7200 ଟଙ୍କା। ଦେଖୁନ୍, 7200 ଟଙ୍କାର ଇଟା ଶାଢ଼ୀ ଏ। ଇତାର ବି ମୁହଁ କାମ ଦେଖିଦେବେ, ଗୁଟେ ନୂଆ କାମ, ନୂଆ କଲେକ୍ସନ ଦେଖାଲେ। ଦେଖୁନ୍ ପୁରା ଶାଢ଼ୀ। ଦେଖୁନ୍, 3D work Sambalpuri ଶାଢ଼ୀ। ଆର୍ ଆପଣଙ୍କୁ ଇ ଶାଢ଼ୀ ଛଅ ଧଡ଼ିରେ ମିଲବା, ପାଟ ଧଡ଼ିରେ ମିଲବା, ମାଛ ଧଡ଼ିରେ ମିଲବା। ଦେଖୁନ୍ ପୁରା ଶାଢ଼ୀର କାମ। ଇତାର ମୁହଁଟା ଦେଖିଦଉନ୍। ଇଟା କେତେ ବୋଇଲେ କି? 7200। 7200 ଟଙ୍କା। ଇ ଶାଢ଼ୀ ଆମକୁ କେତେ ପଡ଼ବା? 7500। 7500। ଦେଖୁନ୍, ବ୍ଲାକ୍ ଆଣ୍ଡ ଅରେଞ୍ଜ କଲରରେ ଅଛେ। ଆଞ୍ଚଲରେ ବି ତାର ୱାର୍କ ଅଛି। କାଁ ବୋଇଲେ ନାନୀ? ତାର ବ୍ଲାଉଜ ପିସ୍‌ରେ ବି ତାର ସପ୍ଟା ଡିଜାଇନଟା ଅଛି। ଆଚ୍ଛା, ଆଚ୍ଛା, ଦେଖୁନ୍। ଇଏ ଏନ୍ତା କାମ ଆପଣଙ୍କୁ ବ୍ଲାଉଜ ପିସ୍ ସାଇଡ୍‌ରେ ବି ମିଲିଯିବା। ଦେଖୁନ୍ ବ୍ଲାଉଜ ପିସ୍‌ର କାମ। ୱାଓ, ଇ ଶାଢ଼ୀ ଦେଖୁନ୍, 7700 ବୋଇଲେ ନାଇଁ? ମାଛ ଧଡ଼ି, ଚଉଡ଼ା ଧଡ଼ି, ପାଟ ଧଡ଼ି। ଦେଖୁନ୍, ମିଲନ ସପ୍ଟାରେ ଦିଲ ଡିଜାଇନ ହେଇଛେ। ଦେଖିପାରଲେ ପୁରା ଶାଢ଼ୀର କାମ। ବଡି ସାଇଡ୍ ଟିକେ ଆର୍ ଥରେ ଉଲ୍ଟେଇ ଦେବେ। ଭଲସେ ଦେଖାମା। ଦେଖୁନ୍, ଫଟୋ ନଉଥିବେ ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ। ଦେଖୁନ୍, ଆପଣମାନଙ୍କୁ ବହୁତ ହେଭି କଲେକ୍ସନଟେ ଦେଖବାକେ ଇହାଦେ ମିଲବା। ଆର୍ ଦେଖୁନ୍, ଇଟା କେତେ ଚଉଡ଼ା ଧଡ଼ି ହେଇଛେ, ଦେଖି ପାରୁଛନ୍, ସୂତାରେ କାମ ହେଇଛେ। 7000 କେତେ ବୋଇଲେ? 7200। 7200 ଟଙ୍କା। ଦେଖୁନ୍, ଆରେ ବାହ, ଇତାର ମୁହଁଟା ଦେଖେଇଦେବେ। ଦେଖୁନ୍, ପୁରା ମୁହଁ ସାଇଡଟା। 7200 ଇତାର ରେଞ୍ଜ ରଖା ହେଇଛେ। ସେଇ ଡିଜାଇନରେ ଗୋଟେ ଅଲଗା, ମାନେ ଏଇଟା ଯେନ୍ତା ପାଞ୍ଚିଆ କଲର ଅଛି, ଏଇଟା କଫି କଲରରେ ମିଲବା। ଆଚ୍ଛା, ଆଚ୍ଛା। ଦେଖଲେ ଜଣା ପଡ଼ବା। ଆଚ୍ଛା, ଦେଖୁନ୍। ହଁ, ପୁରା ଭଲସେ ଦେଖାମା। ଦେଖୁନ୍, ଟିକେ ଟିକେ ଚେଞ୍ଜ ହେଇଛେ ନାଇଁ? ଆଏ ଦେଖୁନ୍, ହେଇ ସମାନ ଦାମ ରହେବା? ହଁ, 7200। 7200 ନାଇଁ? ଠିକ୍। ତ ଇ ଦୁହି ଭିତରୁ ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ, ସିଲେକ୍ଟ କରୁନ୍। ଏଇଟା ଗୋଟେ 8000 ଅଛି ସବଟା। ଆଚ୍ଛା, ଆଚ୍ଛା, ଦେଖୁନ୍, ଛଅ ଧଡ଼ି ଥି ଆପଣଙ୍କୁ ଧଡ଼ି ସବଟା ମିଲୁଛେ, ସାଙ୍ଗେ ପେପର ଡିଜାଇନ। ଆର୍ ଇଟା କେତେ ତକ୍ ଆସବା? 8000। 8000। 8000 ଅଛି, ହଁ। ଦେଖୁନ୍, ଇ ଶାଢ଼ୀ ପୁରାପୁରି ହେଭି କାମ ହେଇଛେ, ଆପଣମାନେ ଭଲସେ ଦେଖୁନ୍, ବହୁତ ସୁନ୍ଦର ଇଥର ଇଟା କାମ ହେଇଛେ। ଇଟା କେତେ ଦାମ ଲଗାବି ଇଥର? 7200। 7200 ଟଙ୍କା। ମୁହଁଟା ଦେଖିଦେମା ଟିକେ ନାନୀ, ଭଲସେ ଦେଖିଦେବେ। ଆଞ୍ଚଲ ବ୍ଲୁ। ଦେଖୁନ୍, ବ୍ଲୁ ଆଞ୍ଚଲ ନା? 7200 ଟଙ୍କା। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଦେଖୁଛନ୍, ପୁରାପୁରି ଚିପେଷ୍ଟ ପ୍ରାଇସରେ ମିଲୁଛେ। ଇଟା ଗୁଟେ କେନ୍ତା ଡିଜାଇନ ଜାନନି? ଏଟା ବି ଡବଲ ସାଇନିଂ ଆଉଛି। ଡବଲ ସାଇନିଂ କଲେକ୍ସନ ନା? ଦେଖୁନ୍। ଆଉ ଏଟା ଡବଲ ସାଇନିଂ ଅଛି। ଡବଲ ସାଇନିଂ କଲେକ୍ସନ। ଆଉ ସବଟା ପଡ଼ିছে ତ। ସବଟା ପଡ଼ିଛେ। ଛଅ ବର୍ଡର ବାଲା ଏଟା। ଛଅ ବର୍ଡର ବାଲା। କେତେ ଲଗାବେ? 8000 ଟଙ୍କା। 8000 ଟଙ୍କା। ପାଖୁ ଟିକେ ଦେଖମା। ଆଏ ଦେଖୁନ୍, ପୁରା ଭଲସେ ଦେଖୁନ୍। ଦେଖିପାରଲେ? ତ ଇତାର ପରେ ଆଉ କେନ୍ତା ଡିଜାଇନ ବାହାରିବା, ଆମେ ଦେଖମା। ଏଟା ଗୋଟେ ଅଛି। ଆରେ ବାହ, ଦେଖୁନ୍, ସେ କଲେକ୍ସନ। ନାନୀ, ସେ ପହେଲା ଭିଡିଓରେ ଇଟା ଫୁଲ ଭାଇରାଲ ହେଇଥିଲା ବୋଧେ? ହଁ। ଇଟା ସେ ଶାଢ଼ୀ ଏ ନାଇଁ? ଆଜ୍ଞା। ଆର୍ କେତେ ଖଣ ଆନିଛନ୍ ଇଥର? ଏଟା ବି ଏନ୍ତା ଗୁଟେ ପିସ୍ ଆସିଛେ। ଓହୋ, ଗୁଟେ ପିସ୍ ଆସିଛେ। ଦେଖୁନ୍, ତ ଜଲଦି ଜଲଦି ଆପଣମାନେ ଅର୍ଡର କରବାକେ ଚେଷ୍ଟା କରୁନ୍, ମାତ୍ର ଗୁଟେ ପିସ୍ ହି ଅଛେ। ବହୁତ ଡିମାଣ୍ଡିଂ କଲେକ୍ସନ ହେ। ମାନେ ପହେଲା ଭିଡିଓରେ ନାନୀ ଘରେ ଇ କଲେକ୍ସନ ପୁରେଇ ନାଇଁ ପାରଲେ ଅଡିଏନ୍ସକୁ। ଦେଖୁନ୍ କଲେକ୍ସନ, ମାତ୍ର ସିଙ୍ଗଲ ପିସ୍ ଅଛେ ଇଟା। 6500 ଅଛି। ଏନେ, ଏଟା 8200 ରେ ଅଛି। 8200? ଆଜ୍ଞା। ଠିକ୍, 8200 ଟଙ୍କା। ନେକ୍ସଟ ଦେଖୁନ୍। 6500। 6500। ଦେଖୁନ୍, ଏନିମଲ। ବ୍ଲାଉଜ ପିସ୍‌ରେ ତାର କାମ ଆସବା, ଏନେ ଯେନ୍ତା ସବଟା ଡିଜାଇନ ଅଛି, ବ୍ଲାଉଜ ପିସ୍‌ରେ ବି ଏମିତି। ମାନେ ସବଟା କାମ ମିଲବା ନା? ଆଜ୍ଞା। ଠିକ୍। ଆଚ୍ଛା, ଦେଖୁନ୍, ଇଟା ଦେଖିଦେବେ ଟିକେ ଭଲସେ, ହାଇଲାଇଟ କରିଦେବେ। ଆଜ୍ଞା। ପୁରା କାମ ଭଲସେ ଦେଖମା। ଦେଖୁନ୍, ତ ଇତାର ବ୍ଲାଉଜ ପିସ୍‌ରେ କେନ୍ତା ୱାର୍କ ମିଲୁଛେ, ଟିକେ ଆମକୁ ଦେଖିଦେବେ। ଭଲସେ ଦେଖମା। ଆରେ ବାହ, ଆରେ ବାହ, ଦେଖୁନ୍, ଆର୍ ଭିତରେ ଅଛେ। ଏ ଦେ, ଇଆଡ଼େ, ଇଆଡ଼େ, ହଁ। ଏ ଦେଖୁନ୍, ହ୍ୟାଣ୍ଡରେ ଆପଣଙ୍କୁ ଏନ୍ତା ୱାର୍କ ମିଲବା। ଦେଖୁନ୍, ମସ୍ତ କଲେକ୍ସନଟେ ଦେଖୁଛନ୍। 7200 ରେ ଅଛି। 7200। ଆଉ ଆରେ, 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 କାମ ଆପଣମାନେ ଦେଖୁନ୍, ମୁଇଁ କହେଲେ ଆପଣମାନେ ଜାନି ନାଇଁ ପାରନ୍, ଭଲସେ ଦେଖୁନ୍ ଆପଣମାନେ କେନ୍ତା କାମ ହେଇଛେ। ମୟୂରୀ, କୋଣାର୍କ ମନ୍ଦିର, ଡବଲ ସିଂହ, ପୁରା ଶାଢ଼ୀ କାମ ଦେଖଲେ। ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ, ଇତାର କାମ ଆମେ ଦେଖମା। ପହେଲା ଆପଣମାନେ କାମ ଦେଖିଦଉନ୍, ତାର ବାଦେ ଆମେ ଇତାର ଦାମ ଜାନମା। ଦେଖୁନ୍, ପୁରା କାମ ଦେଖୁନ୍ ଭଲସେ। ଦେଖିପାରୁଛନ୍ କେନ୍ତା କାମ ହେଇଛେ। ଇଟା ମୁହଁଟା ଦେଖିଦେବେ, ମୁହଁଟା। ଆଉ ନାନୀ, ପୁରା ଆମକୁ ଫାଇନାଲ ହିସାବେ ବତାବେ, ଯେନ୍ତା ସମସ୍ତେ ଘିନି ପାରବେ। 8500 ପଡ଼ବା। 8500 ଫାଇନାଲ? ଫାଇନାଲ। କି 500 ଫେର୍ ଶସ୍ତା ହେ, ମାନେ ଡିସକାଉଣ୍ଟ ହେଇପାରବା? ନାଇଁ, ଆଜ୍ଞା। ପୁରା ଫାଇନାଲ 8500? ହଁ। ଠିକ୍, ଦେଖୁନ୍ କଲେକ୍ସନ। ତ ଆସୁନ୍, ଆପଣମାନେ ଭିଜିଟ୍ କରୁନ୍। ନୂଆଖାଇ ଆଉ ବେଶୀ ଦିନ ନାଇଁ ନ, ଯେତ୍କି ଜଲ୍ଦି ହେଇପାରୁଛେ ଆପଣମାନେ ଆସୁନ୍ ନାନୀ, ଆଉ ଘିନିକିରି ନେଇକିରି ଯାଉନ୍। ତ ମୁଇଁ ରହିଲି ଆଜିର ଏଇ ଭିଡିଓରେ, ଫେର୍ ଥରେ ଆପଣଙ୍କ ସହିତ ଗୋଟେ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟ ଘାଟ ହେବା। ଜୁହାର, ନମସ୍କାର, ବାଏ ବାଏ।